ଗଲା, କେନ୍ ନିକେ ଗଲା, କିଏ ରେ ମା? ମା ବୋଲସି ନ ରେ। କହବ ଆମକେ। ଜାନଲେ ତ ବୁଆ। କାଁଜେ ଗୋଡ଼ ଟେକି କରି ଏକ କରସି। ଆର୍ ସେ ପଖନ୍ କାଁଜେ ଦେବତା ପୂଜା ହେସି। ସେ ପଖନ୍ କାଁ ହେଲା ଦେବତା ମାନିଛନ୍ ବୋଲି ପ୍ରଶ୍ନ ହେଇଛେ। ଯେନ ଦେଖଲେ ଗୋଡ଼ ଟେକବା। ହଁ। ହଁ? ହେତ୍କି କହେବୁ। ତ ସେଥିର୍ ଲାଗି ସେନ୍ଦୁର ମାଗସି ପଖନ୍। କିଏ ପଚରି ଦେଲେ ହେଲା କି ନି ରେ ବୋଇଲେ? ମର୍ତ୍ତ ଜନମ ମର୍ତ୍ତେ ଗୋ ଜନମ ମର୍ତ୍ତେ। ପିଲା, ଚାର୍ କ୍ଲାସ୍ ପାଠ ପଢୁଥିଲୁ। ହଏ। ଆର୍ ମୁଇଁ ନାଚୁଥିଲି, କେନକେ ଯାଇଥିଲୁ? ଫିରିଙ୍ଗିମାଲ। ଫିରିଙ୍ଗିମାଲ। ହଁ। ତତେ କିଏ ଇନିକେ ଷ୍ଟେଜକେ ଠିଆ କରିଛେ? ହେଲେ ବେଟେ ସବୁ ଠକି ଚାଲସ ଘାଏ ଘାଏ। ହଏ, ହଏ। ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ତାର ରଥେ, ଭକତର ପ୍ରାଣ ହିତେ। ଏ ବାବୁ, ମତେ ବାଦିମୁଡ଼ା ଛକ୍ ଦେଖିଛୁ? ହଁ। ବାଦିମୁଡ଼ା ଛକ୍ ନ ଇ ପ୍ରଶ୍ନ କରିଥିଲେ। ହଁ, ହଁ। ଯେ କୃଷ୍ଣ କେନ ହଲିଆ ଥିଲା? ସେ ତ ତାର କିଛି ଅଭାବ ନି ଯେ ହଲିଆ ରହେବା। ନେ ରହେ। ନେ ରହେ। ଅର୍ଜୁନର ରଥେ 17 ଦିନ ବେଲେ ତକ୍ ଯେନ୍ ସାରଥି ହେଇଥିଲି, ହଏ। ମତେ ଭୂତି ମାସରେ ଦେଇଥିଲା। ନାଇଁ ଦାଇ। ତାର ଭକ୍ତି ଦେଇଥିଲା। ଖାଲି ଏ ଭକ୍ତି ଲାଗି ହେବ। ଆର୍ ଗୁଟେ ଭକ୍ତ କିଏ ବୋ? କିଏ? ଆଗୋ ପତିତ ଭକତ ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ବାବୁରେ, ଇଟା ହଉଛେ ମୋର୍ ଜନ୍ମ ମାଟି ଏ। ହଁ। ଇ ମାଏଟ୍‌କେ କେଭେ ମୁଇଁ ନିନ୍ଦା ନି କରେ। ଇମାନେ ବସିଥିବା ତ ଯାହା ଶିଖିଛେଁ ଆଜି ଉକଲେଇ ଦେମି ସକାଳ ପୁଆ ତ। କେନ୍ତା ରେ ବୁଆ ଭରସୁଜିଆ? ତୋର ବୁଆ ଧୁତି କରୁଥିଲା ଏଟା 8 ଦିନ ତ, ଆଇନି ଆସି। ପିଲା! ଓ! ଆର୍ ଗୁଟେ କଥା କାଇଁ କେନ୍ତା ହେଇ ଜାଣିଛୁ? କାଁ ହେଇଛେ? ଏ ଯେଉଁ ପାଦ ଶିବ ବ୍ରହ୍ମା ନ ପାଇଲେ, ଯେଉଁ ପାଦ ଶିବ ବ୍ରହ୍ମା ନ ପାଇଲେ, ଦେଖ ସେ ଧୋଇ ପୁଛିଲା ପାଦ, ଭକତର ପ୍ରାଣ ହିତେ। ବାବୁରେ, ଦିନେ ବ୍ରହ୍ମା, ଶିବ, ବିଷ୍ଣୁଙ୍କର ପାହାକେ ଛିବାର ଲାଗି ଗଲେ ଯେ ବିଷ୍ଣୁ ଶୋଇଛନ୍ ଅନନ୍ତ ଶଯ୍ୟାରେ। ଆଚ୍ଛା। ଯେ ଅନନ୍ତ ହେଲା ସର୍ପ। ହଁ। ସର୍ପ ଲେଞ୍ଜ ଝୁଲୁଛେ। ବ୍ରହ୍ମା କେଛୋର ଭେଲେ ଆର୍ ବିଷ୍ଣୁ ପାହା ଟାଣିବାର ଲାଗି ଚଘୁଛନ୍ ଲେଞ୍ଜ ବାଟେ। ସେ ସାପକେ କୁତକୁତା ଲାଗ୍ବା କି ନି ବୁଆ? ଯଦି ହେ କେଛ ଚଢ଼ି ଗଲେ ସାପକେ ତ ଯେନ୍ତା ଗଲେ କୁତକୁତା ଲାଗ୍ବା। ଲେଞ୍ଜକେ ହଲାବା କି ନି? ବାଧ୍ୟ ହଲାବା। ହଲେଇ ଦେଲେ ସେ କେଛ କେନେ ପଡ଼ବା? ସେ ସମୁଦ୍ରରେ ପଡ଼ବା। ଏନ୍ତା କରି ବ୍ରହ୍ମା କେଛ ଲୋଭ ହେଇକି 100 ଥର ଚଘିଥିଲେ। ଆଚ୍ଛା। ତ ସର୍ପର ବାଟେ ଚଘି ନି ପାରଲେ। ଆଚ୍ଛା, ଆଚ୍ଛା। ସେନୁ କାଣା ହେଇଛେ ଜାଣିଛୁ? କାଣା ହେଇଛେ? ବିଷ୍ଣୁ ବୋଇଲେ, ମୋର୍ ଦାଦା କେତେ ଦୁଃଖ କଲେନ ମୋର୍ ଲାଗି। ଆରେ ଭାଇ, ଇ ଜନ୍ମେ ମୋର୍ ପାହା ଛିଁ ନି ପାର। ଯ, ତ୍ରେତା ଯୁଗ ହଉଛେ, ଗଙ୍ଗା କୂଲେ ତମେ ଧୀବର ହେବ। ଆର୍ ସେନ ମୁଇଁ ଯେତେବେଲେ ଅହଲ୍ୟାକେ ତାରି କରି ଯିମି, ଆଚ୍ଛା। ସେ ଜାଗାନେ ମୋର୍ ପାହାକେ ତମର ଅଂଠିରେ ପୁଛବ। ଆଚ୍ଛା, ଆଚ୍ଛା। ମାମୁ, ଠିକ୍ ହଉଛେ ତ? ଆର୍ ଛାଡ଼ମା ତ? ହଁ। ତୁଇ ଥା ବଇତା ଖାଲି ସକାଳ ପାତ। ଓଏ! ବାବୁରେ! ହଁ। ଯେତେବେଲେ ଧୀବର ତାର ଅଂଠିରେ ପୁଛିଦେଲା। ଆଚ୍ଛା। ବିଷ୍ଣୁଙ୍କର, ରାମଙ୍କର ପାହାକେ। ହଁ। ସେ ଅଂଠି ଧରି ପାରେ? ନାଇଁ ପାରେ। ସେ ଅଂଠି ବାକ୍ସ ଭରି ପାରେ? ନାଇଁ ପାରେ। ଭଗବାନଙ୍କର ପାଦୁଆ ରଖି ପାରବା କେଁ? ନାଇଁ ପାରେ। ସେନୁ କାଣା କଲେ? କାଁ କଲା? ରାମଚନ୍ଦ୍ର ଦି ଫାଲ କରି ଚିରି ଦେଲେ ଅଂଠିକେ। ଧୀବରଟା। ଆଗ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲେ, ଫାଲେକ ଶୂନ୍ୟ ଫିଙ୍ଗିଲେ। କାଣା ଲେଖା ହେଇଛେ ରେ ମା? ମନ୍ଦିରର ପଥର ଉପରେ ସିନ୍ଦୁର ଦିଆ ହୋଇଥିଲା, କୁକୁର କାହିଁକି ପରିସ୍ରା କଲେ? ଆଜ୍ଞା ମାନେ, ମୋର୍ ଡ୍ରାଇଭର ଆଜ୍ ମତେ ପ୍ରଶ୍ନ କରିଛେ। ଏ, ଯିବୁ, ଯିବୁ ଆମର ଗାଡ଼ି। କାଁଜେ ଗୋଡ଼ ଟେକି କରି ଏକ କରସି? ଆର୍ ସେ ପଖନ୍ କାଁଜେ ଦେବତା ପୂଜା ହେସି? ସେ ପଖନ୍ କାଁ ହେଲା ଦେବତା ମାନିଛନ୍ ବୋଲି ପ୍ରଶ୍ନ ହେଇଛେ। କହେମା। ଆର୍ ଗୁଟେ? ର, ମୋର୍ ଡଟ୍ ଟିକେ କରସି ତାର୍ ରେ ବୁଆ। ନାଇଁ କହେମି ଗୋ ବୁଆ। ଓ, ବୁଆ, ଯିବୁ, ଯିବୁ, ଗାଡ଼ି ଚଲେଇ ଯିବୁ। ଯିବୁ, ଗାଡ଼ି ଚଲେଇ ଯିବୁ। ପିଲା, ଆଜକାଲିର ପିଲାମାନେ ଦୌଡ଼ୁଆମାନକୁ କେଚା କରି ଦଉଛନ୍। ପୁରାଣ ନି ଦେଖବାର୍, ୟୁଟ୍ୟୁବ ଦେଖିକରି ମାରି ଦଉଛନ୍ ଉଝାଲ। ପିଲା, ସେନୁ କାଣା ହେଇଛେ? ଆର୍ ଟିକେ ଝଲକ ଜୁହାର ଯିମା। ତାକର ଉତ୍ତର ସବୁ ଦେମାର୍ ଯିମା। ହେଲା? ବାବୁରେ, ଇ କଥା ଯଦି ମୁଇଁ କହିଦେମି, ସକାଲେ ମତେ କାଣା ଦେବୁ? କିଏ? ହଁ। ମୁଇଁ କାଁ? କାଣା ଦେବୁ ବୋଲଛୁ? ଦୁଇଟା ଦେମି, ମାଛ ଛାପ ଜିନ୍ଦାବାଦ ବଲମା। ହଁ? ମାଛ ଛାପ କେନ୍ ଗୁଟେ ଦେମି? ତୋତେ ଲାଗିଛେ ମାୟା ବନ୍ଧନରେ ମୂଢ଼ ହେଲୁ ଅଜ୍ଞାନ। ଏ ତୋତେ ଲାଗିଛେ ରେ, ତୋତେ ଲାଗିଛେ। ଆଚ୍ଛା। ତୋତେ ଲାଗିଛେ ମାୟା। ତୋତେ ଲାଗିଛେ ମାୟା ବନ୍ଧନରେ ମୂଢ଼ ହେଲୁ ଅଜ୍ଞାନ। ଆଚ୍ଛା। ରେ ମୂଢ଼ ହେଲୁ ଅଜ୍ଞାନ। ବାବୁରେ, ହଁ। ଆର୍ ଗୁଟେ କଥା କାଣା ହେଇଛେ ଜାଣିଛୁ? କାଣା ହେଇଛେ? ତୋତେ ବାନ୍ଧି ନେବା, ତୋତେ ବାନ୍ଧି ନେବା, ତୋତେ ବାନ୍ଧି ନେବା କାଳ ଯମରେ ମୂଢ଼ ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ ଗୋ, ହେଲୁ ଅଜ୍ଞାନ। ବାବୁରେ, ଏ ଯେନ୍ ମା ତୋତେ ଜନମ କରିଥିଲା, ତାହାକେ ନାଇଁ ପାରଲୁ ଚିନି, ଏ ମୂଢ଼ ତାହାକେ ନାଇଁ ପାରଲୁ ଚିନି। ହଁ, ବାବୁରେ, ଯେନ୍ ମା ତୋତେ ଜନମ କରିଥିଲା, ତାହାକେ ନାଇଁ ପାରଲୁ ଚିନି। ପ୍ରତ୍ୟେକ ନାରୀ ମାନେ ଗୁଟେ ମା ହେଇଛନ୍, ପ୍ରତ୍ୟେକ ବାପା ମାନେ ଗୁଟେ ବାପା ହେଇଛନ୍। ତୋର ମା ପରେ ମା ନି ହେ। କିଏ କଲା? ନାଇଁ, ନାଇଁ, ପଛେ ଦେବୁ, ମାର ଭକ୍ତି କାହିଁ ଯିବା? ଭକ୍ତିରେ ପ୍ରୀତି ନାଇଁ ଯାର। ସେ କେନା ପାଏ ମୋ ପୟର। ବାବୁରେ, ହଁ। ଛୁଆ ବେଲେ ମା ବୁଆକେ, ଛୁଆ ବୋଲଛେ, ଆଗୋ ବୁଆ, କୁରକୁରି ଖାଇମି। ବୁଆ ଦେଇଛେ କି ନି? ଦେଇଛେ। ଚକୋଲେଟ ଖାଇମି। ଦେଇଛେ। ମା ଦେଇଛେ କି ନି? ଦେଇଛେ। ଆର୍ ଯେତେବେଲେ ମାଇକିନାଟେ ଆନିଦେଲେ, ଆର୍ କହିଛେ ମା କି ବୁଆ? ବୁଢ଼ା ବୁଢ଼ୀ ମାନେ ବିଗିଡ଼େଇ ଦେଲେନ, ଆଜକାଲ ବୁଢ଼ା ବୁଢ଼ୀ ବୋଲଛନ୍। ଆଗୋ। କହୁଛନ୍ କି ନି? ଆଗୋ ବୁଢ଼ା। ହେ ବାଟର ଘନ ବସିଥିତୁ ବୋଲେ ନି ହେତା। ତୁଇ କହେବୁ ତୋର ମାକେ ବୁଢ଼ା ବୁଢ଼ୀ ବୋଲି? କେଭେ? ସବୁଦିନ କହେବୁ? ପାନି ନ କେଭେ? ହେଁ? ବାବୁରେ। ହଁ। ଯେନ୍ ମା ତୋତେ ଜନମ କରିଥିଲା, ତାହାକେ ନାଇଁ ପାରଲୁ ଚିହ୍ନି। ଭଲ୍ କରି ମୁଠେ ମନ୍ ଜାନି କରି ନାଇଁ ଦେଲୁ ଅରନ୍ ପାନି, ନାଇଁ ଦେଲୁ ଅରନ୍ ପାନି। ଆର୍ ଯେନ୍ତା ତୁଇ କରିବୁ, ହେନ୍ତା ତୁଇ ପାଏବୁ, ହେନ୍ତା ତୁଇ ପାଏବୁ, ହେନ୍ତା। ରାଜନର ପଦ୍ ଯାହାକେ ନି ଭେଦେ, କେଭେ ନି ଭେଦେ। କଲାହଣିଆ ମାନେ କେନ୍ତା ଉଲାନ ଲୋଡ ଦେଖିଛୁ ତ? ବାବୁରେ, ତାର୍ ପୁଅ ତ ଦେଖୁଛେ ଛୁଆ ବେଲେ। ସେ ଛୁଆଟା ବଲ୍। ତାର୍ ପୁଅ ଦେଖୁଛେ କି ନି? ଦେଖୁଛେ। ତୋର୍ ପୁଅ ବହ ଭାଙ୍ଗି ଦେବେ ତୋର୍ ଗାରି ମାରେ, ମୂଢ଼ ହେଲୁ ଅଜ୍ଞାନ। ଦିନେ ନ ଭଜିଲୁ ରାମ ନାମ, ଦିନେ ନ ଭଜିଲୁ ରାମ ନାମରେ ମୂଢ଼ ହେଲୁ ଅଜ୍ଞାନ। ତୁଇ ନି ଲାଗବୁ। କେତେଟା ବାପ ଅଛନ୍ ଦେଖୁଛୁ କାଁ? କେତେଟା? ଇଟା ତିନଟା ମୋର୍ ପିଲା। ହଁ, ଇଟା ତିନଟା। ହଁ। ଘରରଟା ତିନଟା। ଇ ବା, ଇଏ ଫେର୍ କାଣା ହଉଛେ ରେ ଇଟା? ଇଟା ଫେର୍ କାହିଁ ହଉଛେ ଇ? ମୋର୍ ମା ବୁଆ ନେଇ ଯାଇଛନ୍, ଏତେ ସୁନା ପିନ୍ଧେଇଛନ୍, ହେତିନ୍ ମାର୍ ବୁଝେ ହେବା ରେ। ଇଟା ନେଇ ନେ ଜାଗା। ଯେତେ ଘିନଲେ ତ ସବୁ କୁଚକୁଚା କରି ନଉଛୁ ବୋ। ବର୍ଷେ ନି ଯିବାର ଗୋ ବୁଆ। ସବୁ ପିନ୍ କୁଚି କୁଚି, ପିନ୍ କୁଚି କୁଚି ତୋରା ବର୍ବାଦ କରି। ଇଟା ଫେର୍ କାଣା? କାଣା ଯେ? ରାଧା କେନେ ଅଣ୍ଡା? ହେଁ? ରାଧା କେନେ ଅଣ୍ଡା ଦେଲା, ଛୁଆ କେନେ ଫୁଟାଲା? ଏ ପିଲା। ଆରେ, କଚୁ, ରାଧା କେନ ଅଣ୍ଡା ପାରିଥିଲା ଆର୍ କେନ ଛୁଆ ଦେଇଥିଲା, ହେ ଚିଆଁର କଥା ଦେଖ। ହେଁ? ଏ ପିଲା। ହଁ। ହେନ୍ତା ବୋଲିଥିଲା, ତୋତେ କାଏଁ ବାହାର କରିଥିତୁ, ଆମେ ଦୁସରା ନୁ ପୁରୁଷଟେ ନେଇ ଆନିଥିତୁ। ପିଲା। ହଁ। ତ ଚାଲବା? ହଁ। ବାବୁରେ, ଯେନ୍ଟା ନି ହେବା କାଟତେ ଯିବୁ। ହଁ। ଏ ବାବୁ, ଏ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବୁଆ, କିଷ୍କିନ୍ଧାର ବାଲି ରାଜାକେ। ସେଥିଲାଗି ବଲି ସୁମନ୍ତ ଶବର ମାଏଲା କଲା କାନୁକେ ରେ ବାବୁ, ମାଏଲା କଲା କାନୁକେ। ହଉ ରେ। ଦେଇଥିଲେ ପାଇବୁ, ନିଥିଲେ ଦେଇବୁ, ନିଥିଲେ ଦେଇବୁ। ପିଲା, ପଦ କାଁ ବୋଲା ବୁଝା। ଲୁକି ଲୁକି କରି ରାମ ମାରିଥିଲେ କିଷ୍କିନ୍ଧାର ବାଲି ରାଜାକେ। ହଁ। ସେଥିର୍ ଲାଗି ବି ସୁମନ୍ତ ଶବର ମାଏଲା କଲା କାହ୍ନୁକେ। ରାମ କେନ ଲୁକିଥିଲେ? ସେ ମହାଲିମ ଗଛ ତଲେ। ବାଲି ରଜା ମହାଲିମ୍ବ ବୃକ୍ଷ ଜଗେଇଥିଲା। ଜନମ ଦିନ ପାନି ଦେଇ ଦେଇ ରଖିଥିଲା। ହଏ। ଏ ପିଲେ, କଲ କଲ ହେଲେ ତମେ କାଣା ଶୁନବ ରେ? ତ ବାଲି ରଜା ଜନମ ଦିନୁ ଲିମ୍ବ ଗଛ ଜଗେଇଥିଲା। ହଁ। ଯେ ପାନି ଦେଇ ଦେଇ, ପାନି ଦେଇ ଦେଇ ବଡ଼ କରିଥିଲା। ସେନ ରାମ ଲୁକିକରି ମାରଲେ ଯେ ବାଲି ବଏଲା। ଆଚ୍ଛା। ଏ ଲିମ୍ବ ବୃକ୍ଷ। ହଇ। ମୁଇଁ ତତେ ମୋର୍ ପୁଅ ଠାନୁ ଅଧିକା ଭଲ ପାଇଥିଲି। ମୋର୍ ଛୁଆନୁ ବି ଅଧିକା ଭଲ ପାଇଥିଲି। ମୋର୍ ଅଙ୍ଗଦ ନୁ ବି ଭଲ ପାଇଥିଲି। ହଁ। ଆଜ୍ ରାମ ଲୁକୁଲା ଯେ। ମତେ କହି ନି ପାରିଲୁ ପଦେ। ପଦେ କହିଥିତୁ। ଯା, ତୋର ସର୍ବାଙ୍ଗ ଶରୀର ପିତା ହେଇଯାଉ ବଏଲା। ଯା। ଲିମ୍ବ ଗଛ ପିତା ହେଇଗଲା। ହେଇଗଲା। ଲିମ୍ବ ଗଛ ବଏଲା, ହେ ଭଗବାନ, ମୋର୍ ଗଛ ତଲକେ ଆଇଲ, ମୋର୍ ଛାଁ ତଲକେ ଲୁକୁଲ, ମତେ ବାଲି ଅଭିଶାପ ଦେଲା, ମୁଇଁ କେନ୍ତା କରି, ମତେ କିଆର ବ୍ୟବହାର କରବା? ହଏ। ତାର୍ ଲିମ୍ବ ଫୁଲ ଖାଇ ପାରବୁ? ନାଇଁ ହଏ। ତାର୍ ପତର ଚାବି ପାରବୁ? ନାଇଁ ପାରୁ। ସମାଜ ନେ କାଟି କରି ପାରବୁ? ନାଇଁ ହଏ। ପିତା ହେଇଗଲା। ହଁ। ରାମ ବଏଲେ, ତୁଇ କାଁ ଚିନ୍ତା କରୁଛୁ? ହଏ। ଦ୍ୱାପର ଯୁଗ ସରିଗଲେ। ହଏ। କଲି ଯୁଗେ ପୁରୀ ଶ୍ରୀକ୍ଷେତ୍ର ମନ୍ଦିରେ ତୋତେ ଜଗନ୍ନାଥ ଦାରୁ ବ୍ରହ୍ମ କରିକରି ପୂଜା ଦେବେ। ଆଚ୍ଛା। ଲିମ୍ବ ବୃକ୍ଷ ସେନ ମହାଲିମ୍ବ ବୃକ୍ଷରେ ମୂର୍ତ୍ତି କରା ହଉଛେ କି ନି ମାମୁ? ଆଚ୍ଛା, ଆଚ୍ଛା, ଆଚ୍ଛା। ତ କାଣା ହେଇଛେ ଜାନିଛୁ? କାଣା ହେଇଛେ? ବାଲି ରାମକେ କାଁ ବଏଲା? କାଁ ବଏଲା? ଏ ରାମ, ମତେ ଲୁକି କରି ମାରଲୁ, ମୋର ଆଗମନେ ଯୁଦ୍ଧ ନି କଲୁ। ହଏ। ତୋର ଦୁଇ ହାତ ଫୁଟା ହେଇଯିବା କଲି ଯୁଗେ। ହଁ। ସେଥିର୍ ଲାଗି ଜଗନ୍ନାଥଙ୍କର ହାତ ଫୁଟା ନାଇନ ରେ ଗୋବିନ୍ଦ। ଅଛେ, ଅଛେ। ବୁଝିପାରିଲୁ? ହଏ। ହଁ, ହେଥିର୍ ଲାଗି ଜଗନ୍ନାଥ ମହାପୁରୁର ଠୁଟା ଜଗନ୍ନାଥ ହେଇଛନ୍। ଠୁଟା ଜଗନ୍ନାଥ। ଆର୍ ଦେଇଥିଲେ ପାଇବୁ, ନିଥିଲେ ଦେଇ, କିଏ କାହାକେ ଦେଇଥିଲା? ତୋର ବୁଆ ତୋର ମାକେ ଦେଇଥିଲା। କାଣା ପାଗଲ ହଉଛୁ ରେ? ହେଲା। ହେଲା। ନାହେଲେ କେନ୍ତା ସେ ଦେଇଥିଲେ ପାଇବୁ, ନିଥିଲେ ଦେଇ। କିଏ କାହାକେ ଦେଇଥିଲା ଆର୍ କିଏ କେନ୍ତା କରି ପାଇଥିଲା? ଏ ବାବୁ। ହଁ। କୃଷ୍ଣ ଦିନେ ଶିଶୁପାଲକେ ମାରିଥିଲେ। ହଁ। ସୁଦର୍ଶନ ଚକ୍ରରେ। ହଁ। ଯେ ଚକ୍ର ପଲେଇଗଲା ଯେତେବେଲେ ଆଙ୍କୁଟ ଟିକେ କଟିଗଲା କୃଷ୍ଣଙ୍କର। ଆଚ୍ଛା। ଯେ ରକ୍ତ ବୋହିଗଲା। ହଏ। କୃଷ୍ଣଙ୍କର ଆଠଟା ରାଣୀ ଥିଲେ। ହଁ। ହାଁ? ହଁ। କିଏ ସୁନାର ଶାଢ଼ୀ, ହୀରା, ମୋତି, ମାଣିକ୍ୟ, ବୈଦୁର୍ଯ୍ୟ, ସବ୍ ପିନ୍ଧନ୍, କିଏ ଶାଢ଼ୀରେ ଚିରି ପାରବା? କିଏ ହେନେ ଚିରି ପାରଲେ ବୁଆ? ଦ୍ରୌପଦୀ ଭିତରେ ତାର କାନି ପନ ଚିରି କରି ଦେଇଥିଲା। ହଏ। ରକତ ବନ୍ଦ କରିଥିଲା କୃଷ୍ଣଙ୍କର। ଆଚ୍ଛା। ସେଥିର୍ଲାଗି ମହାଭାରତ ଯୁଦ୍ଧ ଯେତେବେଲେ ଆରମ୍ଭ ହେଉଛେ, ହଁ, ହଁ। ଦ୍ରୌପଦୀକେ ଦୁଶାସନ ଉଲଗ୍ନ କରୁଛେ। ହଏ। ପାଶା ଖେଲୁଥିଲେ, ଆର୍ ସେନ ରକ୍ଷା କଲି ବଏଲି ଦ୍ୱାରିକାରେ। ଆଚ୍ଛା, ଆଚ୍ଛା, ଆଚ୍ଛା। କାହିଁ ହସ୍ତିନା, କାହିଁ ଦ୍ୱାରିକା। ଆଚ୍ଛା। ଦେଇଥିଲେ ପାଇ ଆର୍ ବୁଣିଥିଲେ ଦେଇ। ହେତୁ କରିଥା ସେ ଦ୍ରୌପଦୀକେ, ସୋର କରିଥା ସେ ଦ୍ରୌପଦୀକେ, ଦିନେ ମୋର୍ ଦେଖବେ ଲୋକେ, ଦେଖବେ ଲୋକେ ଗୋ ଦେଖବେ। ବାରଟେ ବଜାମି କାଁ? ଏ ବା। ଆଁ? ବଜାବୁ? ହଏ। ବଜା। ଯେନ୍ଟା ମାନେ ତୁମେ ମାନେ ଶିଖେଇଛ ବୋ। ହଁ, ହଁ, ହଁ। ତୁମର ଶିଖାଲାଟା ବଜାମି। ସେ ବଲ ସାଙ୍ଗେ ମୁଇଁ ନାଚୁଥିଲା ବେଲେ ଯେନ୍ ହାଫ ପ୍ୟାଣ୍ଟ ପିନ୍ଧିକରି ଯାଇଥିଲୁ। ହଏ, ହଏ। ଢାପ୍ ବଜାବୁ ଗଣତଲିଆ। ହଏ, ଗଣତଲିଆ ଢାପ୍ ବଜାମି ଇହାଦେ। ଢାପ୍। ହଏ। ଆଗର କାଲର ବୁଢ଼ା ମାନେ ଢାପ୍ ରେ ବିହା ହଉଥିଲେ। ହେ ଢାପ୍ ଟିକେ ବଜାତରେ ବେଟା। ଇହାଦେ ବଜାମି। ଏକ୍ଚୁଆଲ ରାଜନାର ଚାଲା ବେଲେ ବଜାବୁ। ବଜାମି। ଦୁନିଆ ଲୋକର ଚାଲା ବେଲେ ବଜାବୁ। ପିଲା, ତୋର୍ ନାଁ ଧନୀ। ହଏ। ହେଁ? ହଏ। ଧନୀମନ୍ତ ପୁତ୍ର। ହଏ। ତ ତୋର୍ ବୁଆ କକା ସାଙ୍ଗେ ମୁଇଁ ନାଚୁଥିଲି। ହଏ। ତୁଇ ତାର୍ ପାଖରେ ଶିଖିଲୁ। ହଏ, ହଏ। ହେଲେ ଝିଅକେ ଯଦି 18 ବର୍ଷ ହଉଛେ, ତାର୍ ମୁଡ୍ ଟିକେ ଅଲଗା ରହେସି। ଅଲଗା ବଲବାର କଥା କହୁଛୁ। ହଁ। ସେ ବୁଆକେ ବୁଆ ନି ବୋଲେ, ମାକେ ମା ନି ବୋଲେ ନ ଆରୁ। ହଁ। ଯେନ୍ତା କଲେ ବି ତାର୍ ରୁବା ବଢ଼ିବା। ସେ କାଣା କହିଛନ୍? କାଣା କହିଛେ? କେନ୍ ଝିଅ ସେଟା ଜାଣିଛୁ? କିଏ? ଏ ଯୌବନର ଗରବେ ଗାନ୍ଧାରୀ ମାଏଲା, କଇଁ ଚଢ଼ସ ହେ ପିଲାକେ ରେ ବାବୁ, କଇଁ ଚଢ଼ସ ହେ ପିଲାକେ। ପିଲା! ଓ! ଗାନ୍ଧାରୀ ଦିନେ ତାକର ବଗିଚାକେ ଯାଇଥିଲା। ଆଚ୍ଛା। ତାହାକେ 18 ବର୍ଷ ହଉଥିଲା। ଆଚ୍ଛା। ଯେ କେଛ ବିଚରି 100ଟା ଅଣ୍ଡା ପାରିଥିଲା। ହଁ। ତାକର ବଗିଚାରେ। ହଁ, ହଁ। ଗାନ୍ଧାରୀ ଗଲା ଆରୁ ହଁ। ସେ କେଛ ଅଣ୍ଡା 100ଟା ଯେନ୍ ଥିଲା। ହଁ। କଚକାଚ, ରଜରାଜ, କଚକାଚ, ରଜରାଜ। ଏନ୍ତା କରି 100ଟା ଅଣ୍ଡାକେ ମାରିଦେଲା। ସବୁ ମାରିଦେଲା। ମାରିଦେଲା ଯେତେବେଲେ କେଛ କେରେ ହେଇଛେ, ଏ ମା ଗାନ୍ଧାରୀ, କାଏଁ ଅପରାଧ କଲି ମୁଇଁ ଯେ ମୋର୍ ଶହେ ଶହେଟା ଛୁଆ ଜନ୍ମ ହେଇଛେ ଯେ। ଆଚ୍ଛା। ମୋର୍ 100ଟା ଛୁଆକେ ସବୁ ମାରିଦେଲୁ। ମାରିଦେଲୁ। ଯା ମୋର୍ ଅଭିଶାପ ଘେନ୍, ତୋର୍ 100 ପୁଅ ବି ମହାଭାରତ ଯୁଦ୍ଧରେ ଗୁଠେ ନି ଆଇବେ। ଯଦି ଯୁଦ୍ଧ କରି ଗଲେ ବେଟେ କେହେ ନି ଫିରନ୍। ଫିରଲେ ଭାଇ। ଭୀଷ୍ମ, ଦ୍ରୋଣ, କର୍ଣ୍ଣ, ଶଲ୍ୟ, ଭୂରିଶ୍ରବା, ଦ୍ୱିଜ, କୃପାଚାର୍ଯ୍ୟ, ଅଶ୍ୱତ୍ଥାମା। କେହେ ନି ଫିରେ। କେହେ ନି ଫିରଲେ। ହଁ। ପିଲା। ଓ। ସେନୁ କାଣା ହେଇଛେ ଜାଣିଛୁ? କାଁ ହେଇଛେ? ଯୌବନର ଗରବେ ଗାନ୍ଧାରୀ ମାଏଲା, କଇଁ ଚଢ଼ସ ହେ ପିଲାକେ ରେ ବାବୁ, କଇଁ ଚଢ଼ସ ହେ ପିଲାକେ। ସେଥିଲାଗି ବୋଲି ତାର୍ 100 ପୁଅ ମରିଲେ ମହାଭାରତରେ ବାବୁ, ମରିଲେ ମହାଭାରତେ। ଦେଇଥିଲେ ପାଇ ବୁନିଥିଲେ ଦେଇ, ବୁନିଥିଲେ ଦେଇ, ବୁନିଥିଲେ ଦେଇ। ହେତୁ କରିତା ସେ ଦ୍ରୌପଦୀକେ, ସୋର କରିତା ସେ ଦ୍ରୌପଦୀକେ ଗୋ, ଦିନେ ମୋର ଦେଖବେ ଲୁକେ, ଦେଖବେ ଲୁକେ ଗୋ, ଦେଖବେ ଲୁକେ। ଧୀରେ ଧୀରେ କହିତେ ଯିମା। ହଁ। ପାରେକେ ସବୁ କହିତେ ଯିମା ବୋଇଲେ ଆମର ଡଁଡ଼ ଜମକ ନି ଲାଗେ। ହଁ, ଜମକ ଲାଗବା। ଗୁଟେ ଗୁଟେ କହିତେ ଯିମି, ଧୀରେ ଧୀରେ କରି କହିତେ ଯିମି। ହଁ। ଆଏ ଶୁଣ ଶୁଣ ସୁଜ୍ଞଜନ, ଦେଇ ମନ କର୍ଣ୍ଣ ପଚାରିବା ପ୍ରଶ୍ନ ଆଜ୍ଞା। ହଁ। କହୁଅଛି ଜାଣ, ଶୁଣ ଶୁଣ ସୁଜ୍ଞଜନ। ବାବୁରେ, ଏକ ଦିନେ ଶତଶୃଙ୍ଗ ପର୍ବତେ ଯେ ଜାଣ, କୁନ୍ତୀ ଦେବୀ ଭୀମକୁ ଯେ ଜନ୍ମ କଲା ପୁଣ, ଶୁଣ ଶୁଣ ଶୁଣ। ଇଟା କେନ୍ ଗୁରୁ ଲେଖା ନାଇଁ ସେ। ନାଇଁ ସେ। ଇଟା ପ୍ରଶ୍ନ ହେଲା ମାନେ ନିଜେ ବାନ୍ଧିକରି ସାଙ୍ଗେ ସାଙ୍ଗେ ଗାଇବାର୍‌କେ ପଡ଼ସି। ହଁ। ନିଜେ ସାଙ୍ଗେ ସାଙ୍ଗେ ଗୀତ ଭିଡ଼ିକରି ଗାଇବାର୍‌କେ ପଡୁଛେ। ନି ଚଲେ ବାବୁରେ। ତେରୁ କାଣା ହେଇଛେ? ଦିନେ ଶତଶୃଙ୍ଗ ପର୍ବତରେ କୁନ୍ତୀ ଭୀମକୁ ଜନ୍ମ କଲେ। ଏ କଲ କଲେ। ଯେ ଭୀମ ଯେତେବେଲେ ଜନ୍ମ ହେଇଛନ୍, ତାଙ୍କର ପାହା ଟିକେ ଆଗ ପଡ଼ିଗଲା ପର୍ବତେ। ହଁ। ଶତଶୃଙ୍ଗ ପର୍ବତ ଦେବୀ ସହି ନାଇଁ ପାରଲା ଭୀମର ପଦାଘାତେ। ଏ, ତୁଇ ଜନମ ସାଲେ ଅଁତ୍ରି ସାଲେ ଅଛୁ, ଆର୍ ତୁଇ ଏଡ଼କି ବଡ଼ ପର୍ବତକେ ତୁଇ ଯଦି ଏତ୍କି ମତେ ବାଧା ଦେଲୁ, ଯା ପଖେ ମରବୁ ପଖେ ଯିବୁ ବୋଲି ଅଭିଶାପ ଦେଲା। କିଏ? ଫେରାଲୁ। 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 ଆରୁ? କହୁଥିବୁ ନ। ତୋଟା କହିନି, ଇହାଦେ କହିନି ମାରି ଯିମି, ହେଲା? ହଁ, ହଁ। ଫେର୍ ଘେ। ମା, ଆବ ପଇସା ଦେ, ଡ୍ରେସ୍ ଘିନିବୁ ଆର୍ ସବୁ ପିନ୍ଧ ମାରି ସରି ଯାଉଛି। ହଁ। ଡ୍ରେସ୍ ସବୁ କୁଚକୁଚା। କାଣା ରେ? ପଇସା ନେବ? ଦେ ତ, ପଇସା ମାଗୁଛେ। ନେବ, ନିଅ। ଧର। ନିଅ। ଧର। ମୋର ଇଏ ନେବେ, ଏତ୍କି ଲୋକ ନି ଦେଲେ। ପିଲା, ହଁ, ଗୋବିନ୍ଦ। ହଁ। ଶତଶୃଙ୍ଗ ପର୍ବତରେ ଭୀମ ଜନ୍ମ ହେଲା। ଆଚ୍ଛା। ଯେ ଶତଶୃଙ୍ଗ ଦେବୀ ଅଭିଶାପ ଦେଲା ଭୀମକେ ଯେ ତୁଇ ପଖେ ମରବୁ ପଖେ ଯିବୁ। ଆଚ୍ଛା। ଯେ ଭୀମ ପହେଲା ଯୁଦ୍ଧରେ ହାରସି। ହାରସି। ଦ୍ୱିତୀୟବାର ଯୁଦ୍ଧ ହେଲେ ଭୀମ ଜିତସି। ଜିତସି। ଯେ କୁନ୍ତୀ ବୋଇଲେ, କାଁ ବୋଇଲେ? ଏ ଶତଶୃଙ୍ଗ ଦେବୀ, ଇଟା କୁକୁର କାଁ ହେଲା ଯେ ଏକ କରସି, ଯେନ୍ ପଖନ ଗଡ଼ା ଥାନାରେ ବୁଝେଇ ଦଉଛେଁ। ହଁ। ତ, ଏ ଶତଶୃଙ୍ଗ ଦେବୀ, ମୋର୍ ଜନମ କରା ପୁଅକେ ତୁଇ ଅଁତ୍ରି ସାଲେ ଅଭିଶାପ ଦଉଛୁ। ହଏ। ତୋର ଇ ପର୍ବତ କୁରକୁଟି ଦେଲେ ଯୋ ବେଲାର କୁନ୍ତୀ ଅଭିଶାପ ଦେଲା। ଯା କୁରକୁଟି ହେବ। ଫାଟିଗଲା ସବ୍ ପଖନ। ଫାଟିଗଲା। ଫାଟିଗଲା ଯେତେବେଲେ ଶତଶୃଙ୍ଗ ଦେବୀ ବାହାରି ଆଲା। ଆଚ୍ଛା। ଏ ମା କୁନ୍ତୀ, ମୁଇଁ କେନ୍ତା କରମି? ହଁ। ମୁଇଁ ତ ଫାଟି ଗଲି, ଆର୍ ଚଲମି କେଁ? ତୁଇ ଯଦି ତୋର ପାପର ପ୍ରାୟଶ୍ଚିତ କରବାର ଅଛେ, କଲି ଯୁଗ ହେଲେ ସେ ନ ଝାରବନ୍ଧି ନାଇଁ ମାନବେ ଯେ ପଖଣ୍ଡେ ଗାଡ଼ବେ, ସେନ୍ଦୁର ମଖାବେ। ହଁ। ହେନ ବୁଢ଼ା ରଜା ମାରବେ, ଗୁଟେ ପଖନ ଗାଡ଼ବେ। ହଏ। ଜାମତଲିଆନ ପିତାବଲିଆନ ଗାଡ଼ବେ, ସେନ ପୂଜା କରବେ। ସେନ ବି ଗାଡ଼ବେ। ହେଲେ କୁକୁର ତୋତେ ଛାଡ଼େ ନାଇଁ ବେଲା। ଯେନ ଦେଖଲା ଗୋଡ଼ ଟେକବା। ହଁ। ହଁ? ହେତ୍କି କହେବୁ। ତ ସେଥିର୍ ଲାଗି ସେନ୍ଦୁର ମାଖସି ପଖନ। କିଏ ପଚରି ଦେଲେ ହେଲା କି ନାଇଁ ରେ ବୋଲେ? ବାବୁରେ, ହଁ। ତେରୁ କାଣା ହେଇଛେ ଜାଣିଛୁ? କାଣା ହେଇଛେ? ଆଗକେ ଟିକେ ଗତି କରୁଁ, ଫେର୍ ଯିମା। ଚାଲ୍। ଆଁ? ଚାଲ୍।